ତ ଆଜି ଆମେ ପଢ଼ମା have verb, present tense ରେ ତାର ୟୁଜ୍ କେନ୍ତା ହେସି। ବି ଭାର୍ବ ଆମେ ପଢ଼ିଥିଲା, ତ have ଭାର୍ବ ଆଜି ଆମେ ପଢ଼ମା, ପ୍ରେଜେଣ୍ଟ ଟେନ୍ସ ରେ କେନ୍ତା ୟୁଜ୍ ହେସି, ପାଷ୍ଟ ରେ କେନ୍ତା ୟୁଜ୍ ହେସି ଆଉ ଫ୍ୟୁଚର ରେ କେନ୍ତା ୟୁଜ୍ ହେସି। Have ର ବହୁତ ଗୁଡ଼ିଏ ମିନିଂ ଅଛେ, ଠିକ୍ ଅଛେ। ତ ଆମେ ତାର ୟୁଜ୍ ମାନେ ପଢ଼ମା। Have ର ଯେନ୍ ମିନିଂ ମାନେ ଅଲଗା ଅଲଗା, ଟେକ୍, have ର ମିନ୍ସ ଟେକ୍ ବି ଏ, ଇଟ୍ ବି ଏ, ବହୁତଟେ ମିନିଂ ଅଛେ। ତ ତାର ଆମେ ଗୁଟେ ଅଲଗା ଭିଡ଼ିଓ ବନାମା। ବାକି ଆମେ ଟେନ୍ସ ରେ have ର ପ୍ରୟୋଗ କେନ୍ତା କରି କର୍ମା, ଯେନ୍ତା have କେ ହାନି ଆମେ ଅଛି ଅର୍ଥରେ ବ୍ୟବହାର କର୍ମା। କେନ୍ ଅର୍ଥରେ ବ୍ୟବହାର କର୍ମା? ଯେନ୍ତା କି ମୋର ପାଖେ, ତୁମର ପାଖେ କିଛି ଗୁଟେ ଅଛି, ତାର ମାନେ, ଠିକ୍ ଅଛି। ମୋର ଅଛି, ତୁମର ଅଛି, ତାର ଅଛି, ସେମାନଙ୍କର ଅଛି, ହେଲା। ସବୁ ଅଛି ଅର୍ଥରେ କାଣା ହେବା? Have ର ୟୁଜ୍ କର୍ମା, have ଆଉ ହ୍ୟାଜ୍। ଦେଖ, ଯେତେବେଲେ ଥାର୍ଡ ପର୍ସନ ସିଙ୍ଗୁଲାର ପଲେଇ ଆସବେ, ତ ଆମେ ସେ ଜାଗାରେ ହ୍ୟାଜ୍ ର ୟୁଜ୍ କର୍ମା। Have ଆଉ ହ୍ୟାଜ୍ ଟେନ୍ସ ରେ ଭଲସେ ବୁଝିଛ, ପ୍ରେଜେଣ୍ଟ ଟେନ୍ସ ରେ। ତ ଅଛି ଅର୍ଥରେ ଆମେ କେନ୍ ଅର୍ଥରେ ୟୁଜ୍ କର୍ମା? ଅଛି ଅର୍ଥରେ। ବେଲେ ପାଖେ ଯେନ୍ ଜିନିଷ ଅଛି, I have a pen, ମୋର ପାଖରେ ଅଛି, ମୋର ଅଛି ବେଲେ I have, ତୁମର ଅଛି, you have, ତାର ଅଛି, he has, ରାମର ଅଛି, Ram has, ଠିକ୍ ଅଛି। ଥାର୍ଡ ପର୍ସନ ସିଙ୍ଗୁଲାର ରେ ହ୍ୟାଜ୍ ଲାଗ୍ସି। ତ ଏଇଟା ଭଲସେ ଜାନିଛ, କେନ୍ତି ହ୍ୟାଜ୍ ଲାଗ୍ସି, have ଲାଗ୍ସି। ତ ଯେନ୍ତା ଆମେ କହେମି କି ମୋର ଅଛି, ମୋର ଅଛି କାଣା ହେବା? I have। ତୁମର ଅଛି, you have। ରାମର ଅଛି, ରାମ, ଦେଖ, have ନି ହୋଇ ଯାଏ, କାଣା ହେବା? Ram has। Has ବୋଲତେ ସେ have ଆଉ has, third person singular number, Ram ଗୁଟେ ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ହେ, ତ ହ୍ୟାଜ୍ ଲାଗନି, ହ୍ୟାଜ୍ ଲଗାନି। ତାର ଅଛି, ଯଦି ସେ ପୁଲ୍ଲିଙ୍ଗ ହେଇଥିବା ତ he has ଲଗାମା, ଯଦି ସ୍ତ୍ରୀଲିଙ୍ଗ ହେଇଥିବା ତ କାଣା ଲଗାମା? She has ଲଗାମା। ତାର ଅଛି ତ କାଣା ଲେଖମା? He ବା she ରେ କାଣା ଲାଗବା? ହ୍ୟାଜ୍। ସେମାନଙ୍କର ଅଛି, ଆମ୍ଭର ଅଛି ବା ସେମାନଙ୍କର ଅଛି, ସେମାନଙ୍କର ଅଛି ତ କାଣା ହେବା? They have। କାଣା ହେବା? They have। ଆମ୍ଭମାନଙ୍କର ଅଛି ବା ଆମର ଅଛି, କାଣା ହେବା? We have। କାଣା ହେବା? We have। ହେଲା, ତ ଏଇଟା ହଉଛି ଥାର୍ଡ ପର୍ସନ ସିଙ୍ଗୁଲାର ରେ ଦେଖ, ହ୍ୟାଜ୍ ର ୟୁଜ୍ ହଉଛି ସବୁ ସିଙ୍ଗୁଲାର ନମ୍ବର ରେ। ତ ଏଇ ଜିନିଷ ମୁଇଁ ବହୁତ ଥର ବତାଲିନ, ତ ଡିଟେଲ୍ସ ରେ ଇହାନେ ବତେ। ବହୁତ ଆଗଳର ଭିଡ଼ିଓ ମାନକୁ ବହୁତ ବତେଇଛି ଏଇ ବାରେ। ତ have, has କେନୁ ଲାଗ୍ସି ଜାନିଥିବ। ତ ଏଇ ଜାଗାରେ ଆମେ have ର ଅଲଗା ୟୁଜ୍ କରୁଛୁ, ଯେନ୍ତା କି ପରଫେକ୍ଟ ଟେନ୍ସ ରେ ୟୁଜ୍ କରୁଥିଲା, କିନ୍ତୁ ଏଇଟା କାଣା ଅଛି? ଅଛି ଅର୍ଥରେ, ବେଲେ ମୋ ପାଖରେ ଗୋଟିଏ କିଛି ଅଛି। ମୋର ଗୋଟିଏ କଲମ ଅଛି। କାଣା ଲେଖବ? ମୋର ଗୋଟିଏ କଲମ ଅଛି। I have a pen। ମୋର ଗୋଟିଏ କଲମ ଅଛି। ତ ଇନୁ କାଣା ହେବା? ମୋର ଅଛି। ପହଲା ଦେଖ, ମୋର ଅଛି, ସେଟାକେ ଆମେ ପହଲା ଲେଖମା। ମୋର ଅଛି ବେଲେ କାଣା ହେବା? I have। ମୋର ଅଛି, କାଣା ଅଛି? ଗୋଟିଏ କଲମ। ତ a pen, I have a pen। ହେଲା, I have a pen। ମୋର ଅଛି। ତୁମର ଅଛି, ତୁମର ଗୋଟିଏ ସାଇକେଲ ଅଛି। ତ ଇନୁ କାଣା ଲେଖବ? ତୁମର ଗୋଟେ ସାଇକେଲ ଅଛି। ତ ତୁମର ଅଛି, ତୁମର ଅଛି କି ପହଲା ଲେଖାଯିବା। କାଣା ଅଛି? ତୁମର ଅଛି, କାଣା ହେବା? You have। ତୁମର ବେଲେ ଫିର your ନାଇଁ କରିବ। You have a bicycle। You have a bicycle। ତୁମର ଅଛି, ହେଲା। ତାର ଅଛି ବା ରାମର ଅଛି, ତାର ଗୋଟିଏ ନାଲି କଲମ ଅଛି। ହେଲା, ତାର ଅଛି। ଯଦି ପୁଲ୍ଲିଙ୍ଗ ଥିବା ତ he ହେବା, ସ୍ତ୍ରୀଲିଙ୍ଗ ଥିଲେ she ହେବା। ଆମେ ଲେଖୁଁ she have, ଓନେ ଲାଗେ, ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର, କାଣା ଲାଗବା? She has। She has, ଗୋଟିଏର ଲାଗି ଆମେ a ର ୟୁଜ୍ କର୍ମା, a, ନାଲି କଲମ ବେଲେ ରେଡ୍ ପେନ୍। କାଣା ଲେଖମା? Red pen. ତାର ଗୋଟିଏ ନାଲି କଲମ ଅଛି, red pen. She has a red pen। ତ ବୁଝି ହେଲା, ମୋର ଅଛି, ତୁମର ଅଛି, ସେମାନଙ୍କର ଅଛି, ଏହାର ଅଛି, ତାର ଅଛି, ରାମର ଅଛି, ହରିର ଅଛି, ଗୀତାର ଅଛି। ତ ଅଛି ଅର୍ଥରେ ଆମେ have ର ୟୁଜ୍ କରୁଛୁ ପ୍ରେଜେଣ୍ଟ ଟେନ୍ସ ରେ। ମୋର ଅଛି, ଏଇଟା ହଉଛି ଆମର ଆଫର୍ମେଟିଭ ସେଣ୍ଟେନ୍ସ। ଆମେ ଏଇଟା କାଣା ଲେଖନା? ଆଫର୍ମେଟିଭ ସେଣ୍ଟେନ୍ସ। ଆମେ କାଣା ଜାନଲା? ଏଟା ଆଫର୍ମେଟିଭ ସେଣ୍ଟେନ୍ସ, ମୋର ଅଛି, ତୁମର ଅଛି। ଆଉ କିଛି ଏକ୍ଜାମ୍ପଲ ନେମା ବେଲେ ବି ହେବା। ତ ଆମେ କାଣା ନେମା? ରାମର ଗୋଟିଏ କୁକୁର ଅଛି। ରାମର ଅଛି ପହଲା ଲେଖମା, କାଣା ଲେଖମା? ରାମ, have ଲାଗ୍ବା କି ହେଜ୍? ରାମ ଗୁଟେ କାଣା ଏ? ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ଏ। ତ ଆମେ ଏ ଜାଗାରେ ହେଜ୍ ର ୟୁଜ୍ କରମା। Ram has a dog. ରାମର ଗୁଟେ କାଣା ଅଛି? କୁକୁର ଅଛି। Ram has a dog. ସେମାନଙ୍କର ରେ ବି ଦେ have, ହେଲା। ସେମାନଙ୍କର ଗୋଟିଏ ଘର ଅଛି, ଦେ have. ବଡ଼ ଘର ଅଛି, ବଡ଼ ଘର ଅଛି ବୋଇଲେ they have a big house. ଠିକ୍ ଅଛି। ସେମାନଙ୍କର ଗୋଟିଏ ବଗିଚା ଅଛି, they have a garden. ଠିକ୍ ଅଛି। ଅଛି ଅର୍ଥରେ ତାର ମାନେ ଏନ୍ତା ୟୁଜ୍ ହେସି। ତାପରେ ଆମେ ଯିମା ନେଗେଟିଭ ସେଣ୍ଟେନ୍ସ, ଇଟା ଆମେ ଲିଭେଇ ଦେମି, ଠିକ୍ ଅଛି। ତ ଆମେ ଇହାନି ନେଗେଟିଭ ସେଣ୍ଟେନ୍ସ ଯିମା, ଆଫର୍ମେଟିଭ ବୁଝଲା। ତ ଇନୁ କାଣା ହେବା? ମୋର ନାହିଁ, ତୁମର ନାହିଁ। ପହଲା ଆମେ ସେଟା ଲେଖୁଛେ, ମୋର ନାହିଁ, ମୋର ନାହିଁ, I have not. ହେଲା, ଭଲସେ ବୁଝବ ଏଇଟା। ତୁମର ନାହିଁ, you have not. ହେଲା, ତାପରେ ତାର ନାହିଁ ବେଲେ he or she has not. ରାମର ନାହିଁ, ରାମର ନାହିଁ ବେଲେ ଆମେ କାଣା ଲେଖମା? Ram has not. ରାମର ନାହିଁ, Ram has not. ତାପରେ ଆମ୍ଭମାନଙ୍କର ନାହିଁ, we have not. ସେମାନଙ୍କର ନାହିଁ, they have not. ଠିକ୍ ଅଛି। ତ ଏଇଟା ବୁଝି ହଉଛି, ହେଜ୍ ଆଉ have ତ କେନ୍ ଲାଗ୍ସି ଜାନଲା। ତ ନାହିଁ ବଲବ, ଖାଲି ନାହିଁ ଯାକ ଅଟକିବ ବୋଇଲେ I have not. ଯଦି ଗୁଟେ ଏଇଟାକେ ଯଦି ଆମେ ଗୁଟେ ବେଲେ ଏତ୍କିକେ ଆମେ ଯଦି ଗୁଟେ ବାକ୍ୟରେ ବ୍ୟବହାର କରୁଛୁ, ଗୁଟେ ସେଣ୍ଟେନ୍ସରେ, ତ ଆଗକେ କିଛି ଅବଜେକ୍ଟ ଲଗେଇ କରି ଲେଖୁଛୁ ବେଲେ ଇ not ଆଉ ନାଇଁ ଲାଗେ, ରଙ୍ଗ ହେଇଯିବା। ସେ ଜାଗାରେ କାଣା ହେଇଯାସି? ନୋ ର ୟୁଜ୍ ହେସି, ହେଲା। ନେଗେଟିଭ ବାକ୍ୟରେ ଯେତେବେଲେ ଆମେ ଏଟାକେ ବାକ୍ୟରେ ଲେଖମା, ଯେନ୍ତା ମୋ ପାଖରେ ଗୋଟିଏ ଘର ନାହିଁ, ତ I have, ଯଦି ମୋ ପାଖରେ ମୁଇଁ ଲେଖମି ମୋର ଗୋଟିଏ ଘର, ଘର ପହଲା ଅଛି, ତ ଆମେ ଏଠି କାଣା ଲେଖୁଛୁ? ମୋର ଗୋଟିଏ ଘର ଅଛି, I have a house. ଠିକ୍ ଅଛି। ତ ଦେଖ, ଇ ଜିନିଷକେ ଆମେ ଯେତେବେଲେ ବାକ୍ୟରେ ପ୍ରୟୋଗ କରମା, ଯେନ୍ତା କି ମୋର ଗୋଟିଏ ଘର ନାହିଁ, ମୋର ନାହିଁ, ତ I have not. ଆମେ ସିମ୍ପଲି ଜାନଲା କାଣା? I have not, we have not, you have not, he or she has not, they have not, ହେଲା, Ram has not. ତ ଏନ୍ତା ଜାନଲା। ଏଟାକେ ଯେତେବେଲେ ଆମେ ବାକ୍ୟରେ ବ୍ୟବହାର କରମା, ବାକ୍ୟରେ ଯେତେବେଲେ ବ୍ୟବହାର କରସୁଁ, ବାକ୍ୟରେ ବ୍ୟବହାର କଲା ବେଲେ not ଜାଗାରେ ନୋ ବସି, ହେଲା। Not ଜାଗାରେ ଆମେ କାଣା ବସାମା? ନୋ ବସାମା, ନୋ ଲେଖମା। ତ କେନ୍ତା ଲେଖମା ଦେଖ, I have not a house. ଯଦି ତୁମେ ଏନ୍ତା ଲେଖିନେଲ, ତ ଇଟା କାଣା ହେଇଯିବା? ଇଟା ରଙ୍ଗ ହେଇଯିବା। ଇଟା କାଣା ହେଇଯିବା? ଭୁଲ ହେଇଯିବା। I have not a house, I have not a car, I have not a pencil. ଯଦି not a pencil, not ଜଗି କରି ଆମେ ଯଦି କିଛି ଲଗେଇ ନେଲା ଆଗକେ ଅବଜେକ୍ଟ, ତ ଇନୁ ଆମର କାଣା ହେଇଯିବା? ଇଟା ଭୁଲ ହେଇଯିବା, ରଙ୍ଗ ହେଇଯିବା। ତ ସେ ଜାଗାରେ ଆମେ କାଣା ଲଗାମା ଦେଖ, I have no house. Not ବେଲେ କାଣା? ନାଇଁ ନ, ତୁମର ପାଖେ ବିଲକୁଲ ନାଇଁ ନ, ତ no house. I have no house ବା I don't have a house ବା ତୁମେ କାଣା ଲଗେଇ ପାରବ? I don't have a house. I don't have a house. I have no house. I don't have a house. I have not ଯଦି ଲଗଉଛ, ଦେଖ, not ଯଦି ଲଗଉଛୁ ତ ସେଣ୍ଟେନ୍ସ ବନସି I have not got a house. I have not got a house. ଇ ପୁରା ଇ ତିନି ପ୍ରକାର ହେସି ନେଗେଟିଭ ସେନ୍ସରେ। ଯଦି ତୁମେ not ଲଗେଇ କରି କିଛି ଅବଜେକ୍ଟ ଲଗେଇ ନଉଛ ତ ସେଟା ଭୁଲ ହେଇଯାଉଛି। Not ପରେ ପରେ ଯଦି ଆମେ ଗଟ୍ ର ୟୁଜ୍ କରୁଛୁ, ଦେଖ got, I have not got a house, I have not got a car, ହେଲା। ଗଟ୍ ଲଗେଇ ନବା ବେଲେ ସେ ସେତେବେଲେ ସେଣ୍ଟେନ୍ସ କାଣା ହେଇଯିବା ଆମର? କରେକ୍ଟ ହେଇଯିବା, ଠିକ୍ ଅଛେ? ବା ତୁମେ ଲେଖିପାରବ, "I don't have a house." I don't have a house. Don't ଲଗେଇ କରି ଦେଖ, don't, ଡୁ ର ୟୁଜ୍ କାଁ କରି କଲା? କାଁ କରିକି ଏଟା ପ୍ରେଜେଣ୍ଟ ଟେନ୍ସ ହେଲା। ଯଦି ପାଷ୍ଟ ହେଇଥିତା, ଆମେ ଡିଡ୍ ର ୟୁଜ୍ କରିଥିତା କି ନି? ଏଟା ଯେହେତୁ ପ୍ରେଜେଣ୍ଟ ଟେନ୍ସ ଅଛେ, ଆମେ ଡୁ। ତ ଆମେ ହି ଅର୍ ସି ର ଲାଗି ଇନୁ ଲେଖମା, ଇନୁ ଲେଖିନେମା, ତାର ଗୋଟିଏ କଲମ ନାହିଁ। ହେଲା, ଥାର୍ଡ ପର୍ସନ ସିଙ୍ଗୁଲାର। ବା ରାମର, ରାମ ଲେଖିନୁ, ରାମ ଲେଖିନୁ, ରାମର ଗୋଟିଏ କଲମ ନାହିଁ। ତ ତୁମେ ଲେଖବ ଏନ୍ତା, "Ram has not a pen." ସିଧା ଏନ୍ତା ଲେଖିଦବ, ତ ଏଇଟା କାଣା ହେଇଯିବା? ସିଧା ଭୁଲ ହେଇଯିବା, ଠିକ୍ ଅଛେ? ଯଦି ଏନ୍ତା ଲେଖିଦେଲ, ଏତ୍କି ଦୂର ଯାକ ଏଇଟା କରେକ୍ଟ ହେ। ମୋର ନାହିଁ, I have not, ତୁମର ନାହିଁ, you have not, ସେମାନଙ୍କର ନାହିଁ, they have not, ଏତ୍କି ଦୂର ଯାକ ରାଇଟ୍ ଅଛେ, କରେକ୍ଟ ହେ। ତାର ଆଗକେ ଯଦି ଆମେ ଅବଜେକ୍ଟ ଲଗାଉଛୁ, ବାକ୍ୟରେ ବ୍ୟବହାର କରୁଛୁ, କୌଣସି ଗୁଟେ ବାକ୍ୟରେ, ସେଣ୍ଟେନ୍ସରେ ବ୍ୟବହାର କରୁଛୁ ଏଇ ଫ୍ରେଜକେ, ତ ସେତେବେଲେ "Ram has not a pen", ଏଇଟା କାଣା ହେଇଯିବା? ଏଇଟା ଆମର ରଙ୍ଗ ହେଇଯିବା, ଠିକ୍ ଅଛେ? ତ ଆମେ ଇନୁ ଯେନ୍ତା "I have no house, Ram has no pen", କାଣା ଲେଖିପାରବ? "Ram has no pen." ରାମର ପେନ୍ ନାହିଁ, କଲମ ନାହିଁ। ବା ଲେଖିପାରବ, ଇନୁ ଡୁ ଲଗାଉଛୁ ଆମେ, ଥାର୍ଡ ପର୍ସନ ସିଙ୍ଗୁଲାରରେ କାଣା ୟୁଜ୍ କରୁଛୁ ନା ଡଜ୍ ର। ଦେଖ, ଯେତେବେଲେ ଆମର ପ୍ଲୁରାଲ ଆଏସି ଆମର ସବଜେକ୍ଟ, ଆମେ have ର ୟୁଜ୍ କରସୁଁ। ଏଟା ସିଙ୍ଗୁଲାର ହେ, ହେଜ୍ ର। ତାପରେ ଡୁ, ଆମେ ପ୍ଲୁରାଲ ସବଜେକ୍ଟ ର ଲାଗି ଡୁ ୟୁଜ୍ କରସୁଁ, ଆଉ ସିଙ୍ଗୁଲାର ର ଲାଗି ଡଜ୍ ୟୁଜ୍ କରସୁଁ। ତ ଇନୁ ରାମ ଗୁଟେ ସିଙ୍ଗୁଲାର ହେ, ତ ଡଜ୍ ଲଗାମା। ଇନୁ ଏନ୍ତା, "I don't have a house, Ram doesn't have a pen." କାଣା ଲଗାବା? ରାମ ଡଜଣ୍ଟ, ଦେଖ, have a pen. Hedge ନି ଲାଗେ ଇନୁ, ଦେଖ, ଡଜଣ୍ଟ ଲଗାଲା, ତ ଇନୁ have ଅ ପେନ୍ ହେବା, ଠିକ୍ ଅଛେ? ତ ଦେଖ, ରାମ ଡଜଣ୍ଟ, ହେଜ୍ ଲଗେଇ ନେବା ବେଲେ ଭୁଲ ହେଇଯିବା। ଇନୁ ହେଜ୍, ଦେଖ, ରାମ ହେଜ୍, ରାମରେ ଦେଖ, ଥାର୍ଡ ପର୍ସନ ସିଙ୍ଗୁଲାରରେ ଆମେ ହେଜ୍ ର ୟୁଜ୍ କରସୁଁ, ତ ସବୁରେ ହେଜ୍ ର ୟୁଜ୍ କରମା। ଟିକେ ବୁଝବାର୍ ଲାଗି କଡ଼ା ହେବା, ଟିକେ ପେସେନ୍ସ ରଖିକରି ଭଲସେ ବୁଝବ। ଟିକେ ମୁଇଁ ଇଟା ମେଟେଇ ଦଉଛେଁ, ଟିକେ ଭଲସେ ଲେଖିଦେମି, ବୁଝି ହେବା। ଠିକ୍ ଅଛେ, ଇଟା ମେଟେଇ ଦଉଛେଁ। ତ ଆମେ ଫେର୍ ସେ ଭଲସେ ଟିକେ ଲେଖମା, ଭଲସେ ବୁଝମା, ଠିକ୍ ଅଛେ? ତ ଇନୁ ଜାଗା ଟିକେ କମ୍ ହଉଥିଲା, ଇନୁ ଭଲସେ ଲେଖମି। ଦେଖ, ମୋର ଗୋଟିଏ ଘର ନାହିଁ। ଆମେ ଇଟା ୟୁଜ୍ କରିଥିଲା, ଇଟା ଲେଖିଥିଲା, ମୋର ଗୋଟିଏ ଘର ନାହିଁ। ତ I have not a house. I have, ଯଦି ତୁମେ ସିଧା ଲେଖିନେବ, "I have not a house", ତ ଏଇଟା କାଣା ହେଇଯିବା? ଏଇଟା ଆମର ରଙ୍ଗ ହେଇଯିବା। ଠିକ୍ ଅଛେ? ଦେଖ, ଇଟା ଅଧା ଜାଗା ମୋ ପାଖରେ ନାହିଁ ବୋଲଛେ ଯେନ୍ତା I have not, ତୁମ ପାଖରେ ନାହିଁ, you have not, ହେଲା, ତା ପାଖରେ ନାହିଁ, he has not, ହେଲା। ତ ହେତ୍କି ଦୂର ଯାଏ କରେକ୍ଟ। ଯେତେବେଲେ ଏଟାକେ ଆମେ ଗୁଟେ ସେଣ୍ଟେନ୍ସ ବା ତାର ଆଗରେ କିଛି ଅବଜେକ୍ଟ ଲଗେଇ ନଉଛୁ, not a house, ଏତ୍କି ଦୂର ଇଟା ଏନ୍ତା ଲେଖିନେଲା ବେଲେ ଇଟା ରଙ୍ଗ ହେଇଯିବା। ତ ଇଟା କରେକ୍ଟ କେନ୍ତା ହେବା ସେଣ୍ଟେନ୍ସ? ତୁମେ ଏନ୍ତା ଲେଖିପାରବ, ଯେନ୍ତା କି not ଜାଗାରେ ଆମେ ନୋ ବସିକରି ଲେଖିପାରମା, I have no house. ଆଉ ଏ ନି ଲାଗେ, I have no house, it is correct, ହେଲା। I have no house ବା I don't have a house, I don't have a house, ହେଲା। ବା ତୁମେ ଲେଖିପାରବ, ଓ କାଣା ଲେଖିପାରବ? I don't have a house, I have no house, I have, ଯଦି ଇଟାକେ ଲଗଉଛ, ଦେଖ, I have not ଯଦି ଲଗଉଛ ତ ତାର ଆଗରେ ଫିର୍ got ର ୟୁଜ୍ ହେବା। I have not got a house, ଠିକ୍ ଅଛେ? I have not got a house. ଯଦି ଆମେ not ର ୟୁଜ୍ କରୁଛୁ, ତାର ଆଗରେ got ଲଗାବାର ଜରୁରୀ ହେବା, ଠିକ୍ ଅଛେ? ତ ଏଇଟା ପୁରା ବୁଝି ହେଲା। ହେନ୍ତା ଆମେ ଯଦି ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବରରେ କିଛି ଲେଖିନେମା, ରାମର ଗୋଟିଏ କଲମ, ସାଇକେଲ ଲେଖ, ସାଇକେଲ ନାହିଁ ବେଲେ ରାମର ପାଖେ ବିଲକୁଲ ବି ସାଇକେଲ ଏକା ହିଁ ନାଇଁନ, ହେଲା। ଗୋଟେର କିଛି ଇନ ଅର୍ଥ ନାଇଁନ। ରାମର ସାଇକେଲ ନାହିଁ ଲେଖବ ଯାହା, ରାମର ଗୋଟିଏ ସାଇକେଲ ବେଲେ ତାର ପାଖେ ବିଲକୁଲ ବି ନାଇଁନ, ହେଲା। ତ ଆମେ କାଣା ଲେଖମା? ରାମ ହେଜ୍ not a, ଦେଖ, ଇନୁ ପହଲା ତାର ରଙ୍ଗ ବାଲା ସେଣ୍ଟେନ୍ସ ବି ମୁଇଁ ଇନୁ ଲେଖି ଦଉଛେଁ। ଦେଖ, ଇନୁ ଲେଖମା ଯଦି କି ଆଡ଼େ ଲେଖି ଦଉଛେଁ, Ram has not a bicycle. C ହେ, ଇଟା C। ତ ଇଟା କାଣା ହେଇଯିବା? ଇଟା ଆମର ରଙ୍ଗ ହେଇଯିବା। Ram has not a bicycle. ଇଟା ଯେନ୍ତା ରଙ୍ଗ ହେଇଥିଲା, ଇଟା ବାକ୍ୟରେ ଆମେ ୟୁଜ କଲା ବେଲେ not got a bicycle ଲେଖଲେ କରେକ୍ଟ ହେଇଯିବା, ଗଟ୍ ଲଗେଇ ନେବ ବେଲେ। ତ ଆମେ ଏଟାକେ କେନ୍ତା ଲେଖମା? ରାମ, ଥାର୍ଡ ପର୍ସନ ରେ ଆମେ ହେଜ୍ ର ୟୁଜ କରସୁଁ, ହେଜ୍ ର, ଠିକ୍ ଅଛେ। ଇନୁ ଯେନ୍ତା ଡୁ ର ୟୁଜ ହଉଥିଲା, ପ୍ଲୁରାଲ ଆମର ସବଜେକ୍ଟ ମାନକୁ ଡୁ ର ୟୁଜ ହେସି, ସିଙ୍ଗୁଲାର ସବଜେକ୍ଟ ମାନକୁ ଆମେ ଡଜ୍ ର ୟୁଜ କରସୁଁ। ପ୍ରେଜେଣ୍ଟ ଟେନ୍ସ ଶୋ କର ଡୁ ଆଉ ଡଜ୍, ଠିକ୍ ଅଛେ। ତ ଆମେ ପ୍ଲୁରାଲ ସବଜେକ୍ଟ ର ଲାଗି ଡୁ ର ଯେନ୍ତା ୟୁଜ କରୁଥିଲା, ସିଙ୍ଗୁଲାର ଲାଗି ଆମେ କାଣା ୟୁଜ କରମା? ଡଜ୍। ତ ରାମ ଗୁଟେ ସିଙ୍ଗୁଲାର ହେ, ତ ଆମେ କାଣା ଲେଖମା? Doesn't have a bicycle. Hedge ଲାଗ୍ସି ଇନୁ, କିନ୍ତୁ have କେନ୍ତା ଲାଗଲା? ତ ଇନୁ have ଏକା ଲାଗବା, ହେଜ୍ ର ୟୁଜ ନାଇଁ ହୁଏ। ଦେଖ, ଭଲସେ ବୁଝ, ଡଜଣ୍ଟ ଲଗେଇଦେଲା, ହେଜ୍ ଅ ବାଇସାଇକେଲ ନାଇଁ ହୁଏ। କାଣା ହେବା? ଇନୁ ପ୍ଲୁରାଲ ଭାର୍ବ ଏକା ଲାଗବା। ଡଜ୍ ଲଗାଲା, have ଅ ବାଇସାଇକେଲ। ମନେ ରଖବ ତ, ଇଟା କରେକ୍ଟ ହେବା ତୁମର। ବା ତୁମେ ଏନ୍ତା ଲେଖି ପାରବ, Ram has not got a bicycle. ବୁଝି ହେଲା? ଡଜଣ୍ଟ ହେଜ୍ ଅ ବାଇସାଇକେଲ ନାଇଁ ହୁଏ, ଡଜଣ୍ଟ have ଲାଗିଯିବା, ହେଲା। ଡଜ୍ ପରେ କାଣା ଲାଗିବା? Have ର ୟୁଜ ହେବା। ଇନୁ ଆମେ କେନ୍ତା ଲେଖିଥିଲା ଦେଖ, don't have, have common Hai. Singular ରେ ଆମେ ହେଜ୍ ଲଗାସୁଁ, କିନ୍ତୁ ତାହାକେ ଯେତେବେଲେ ନେଗେଟିଭ କର୍ମା, ରାମ ପାଖରେ ସାଇକେଲ ନାହିଁ, ରାମର ଗୋଟିଏ ସାଇକେଲ ନାହିଁ, ବେଲେ ନେନ, ବିଲକୁଲ ନେନ। ତ Ram doesn't have a bicycle ବା Ram has not got a bicycle, ହେଲା, ବା ରାମ has no bicycle, ହେଲା, Ram has no bicycle. Not ର ଜାଗାରେ ଆମେ କାଣା ଲଗେଇ ପାରମା? ନୋ। ଇନୁ ଲେଖିଛେ ଦେଖ, not ର ଜାଗାରେ ନୋ ବସେ, ତ ଆମେ ସିଧା Ram has no bicycle, ତାର କୌଣସି ବାଇସାଇକେଲ ନାଇନ, ବା Ram has not got a bicycle, Ram doesn't have a bicycle. Hedge ସେ ଜାଗାରେ ୟୁଜ ନାଇଁ ହୁଏ, have ଅ ବାଇସାଇକେଲ। ଠିକ୍ ଅଛେ? ତ ବୁଝି ହେଲା? ନାଇଁ ବୁଝି ହେଲା ବି ମେଟେ କରି ଆଉ କିଛି ବି ଏକ୍ସାମ୍ପଲ ନଉ ଆମେ, ତ ବୁଝି ଯେନ୍ତା ହେବା। ଠିକ୍ ଅଛେ? ତ ଆମେ ଏହାନି ଇନୁ କିଛି ଆଉ ବି ଏକ୍ସାମ୍ପଲ ନେମା, ଯେନ୍ତା ତମକୁ ବୁଝବାର୍ ଲାଗି ବହୁତ ବହୁତ ସାହାଯ୍ୟ କରବା। ଠିକ୍ ଅଛେ? ତ ଫାର୍ଷ୍ଟ ଆମେ ହେନ୍ତା ଫିର୍ ପ୍ଲୁରାଲ ସବଜେକ୍ଟ ଗୁଟେ ନେମା, କରି ଦେଖମା, ତାପରେ ଫିର୍ ସିଙ୍ଗୁଲାର ସବଜେକ୍ଟ ଗୁଟେ ନେମା। ବେଶୀ କିଛି ତାର ମାନେ କଡ଼ା ନାଇଁ ନ, ଯଦି ତୁମେ ଟେନ୍ସ ଭଲସେ ପଢ଼ିଛ ତ ଜାନି ପାରବ। ଦେଖ, ପ୍ରେଜେଣ୍ଟ ଟେନ୍ସ ରେ ଆମେ ଡୁ ଆଉ ଡଜ୍ ର ୟୁଜ କରୁଥିଲା କି ନି? ଯେତେବେଲେ ଆମେ ନେଗେଟିଭ ଓ ଇଣ୍ଟରୋଗେଟିଭ ସେଣ୍ଟେନ୍ସ ବନଉଥିଲା, ଡୁ ଓ ଡଜ୍ ର ୟୁଜ କରୁଥିଲା। ତ ଡୁ କେ ଆମେ ପ୍ଲୁରାଲ ସବଜେକ୍ଟ ର ଲାଗି ୟୁଜ କରୁ, ଆଉ ଡଜ୍ କେ ଆମେ ସିଙ୍ଗୁଲାର ସବଜେକ୍ଟ ର ଲାଗି। ତ ହେଇ ଜିନିଷ ୟୁଜ କରବାର ଅଛି, କିନ୍ତୁ ଇ ଜାଗାରେ ଟିକେ ଅଲଗା ଅଲଗା ଚେଞ୍ଜେସ୍ ମାନେ ହେଇଛି। Not ଲଗେଇ ନେଲେ ଆମର ଭୁଲ ହେଇଯିବା। ତ ଏଇ ଜାଗାରେ ଆମେ not ନେଲେ ସେ ଜାଗାରେ ନୋ ର ୟୁଜ କରୁଛୁ। ଯଦି not ଲଗାଉଛୁ ତ ଆମେ ଗଟ୍ ର ୟୁଜ କରମା, ଆଉ ଯଦି ଡଜ୍ ଲଗାଉଛୁ ବେଲେ ବି ସେ ଜାଗାରେ have ଲାଗବା, ଡୁ ଲଗାଉଛୁ ବେଲେ ବି have ଲାଗବା, ହେଜ୍ ନି ଲାଗେ। ଠିକ୍ ଅଛେ? ତ ଆଉ ଥରେ ବୁଝମା ସେ ଜିନିଷ କେ, ଯେନ୍ତା କି ଆମେ ପ୍ଲୁରାଲ, ତୁମର ଗୋଟିଏ ଅଛି ଅର୍ଥରେ ପହଲା ବୁଝ, ତୁମର ଗୋଟିଏ କାର ଅଛି, ହେଲା, ତୁମର ଗୋଟିଏ କାର ଅଛି। ତ ଆମେ ଏଇ ଜାଗାରେ ସିମ୍ପଲ କାଣା ଲେଖମା? You have a car. ତୁମର ଗୋଟିଏ କାର ଅଛି, you have a car. ତୁମର କାର ନାହିଁ, ତୁମର ଗୋଟିଏ କାର ନାହିଁ। ତୁମର, ଜଣେ କହିଲା ତୁମର ଗୋଟିଏ କାର ନାହିଁ, ତ ତୁମେ କାଣା ଲେଖବ? You have not a car, ଯେନ୍ଟା କି ଭୁଲ ହେଇଯିବା। ଠିକ୍ ଅଛେ? ଏନ୍ତା ଲେଖିନେବ, you have not a car. କାଁ ହେଇଛେ ଜାଗାରେ? ଇ ଏତ୍କି ଫ୍ରେଜ ଆମର ଠିକ୍ ହେ, ମୋର ନାହିଁ, ତୁମର ନାହିଁ, ମୁଇଁ ବାରମ୍ବାର କହୁଛେ। କିନ୍ତୁ ବାକ୍ୟରେ ଯେତେବେଲେ ତାକେ ନେଗେଟିଭ ବାକ୍ୟରେ ଆମେ ବ୍ୟବହାର କରୁଛୁ, ସେତେବେଲେ not ଜାଗାରେ ଆମେ ନୋ ର ୟୁଜ କରୁଛୁ। ଇଟା ମେନ୍ ପଏଣ୍ଟ ହେ ପୁରା। ଯଦି କେନ୍ସିଟା ବି ନି ଜାନଲ, ଇ ଗୁଟେ ଜିନିଷ ଯେ not ନି ଲାଗେ, not a car କେତେବେଲେ ବି ନି ହୁଏ, ନୋ କାର ହେବା। ତ ଆମେ ଇନୁ ଲେଖି ପାରମା, you have no car, you have no car. ଠିକ୍ ଅଛେ? ବା ଇନୁ ଲେଖବ ତୁମେ you. କାଣା? ପ୍ଲୁରାଲ ସବଜେକ୍ଟ ହେ। ତ you ର ଲାଗି ଆମେ ପ୍ଲୁରାଲ ହଉ କି, you pleural ବି ହେସି ଆଉ ସିଙ୍ଗୁଲାର ବି ହେସି। ତୁମେ, ତୁମେ ମାନେ, ତୁମେ ହଉଛେ ସିଙ୍ଗୁଲାର, ତୁମେ ମାନେ ହଉଛେ ପ୍ଲୁରାଲ, କିନ୍ତୁ you ର ଲାଗି କୌଣସି ଚେଞ୍ଜ ନାଇନ। You singular pleural ଦୁଇଟି ଗୁଟେ ଭାର୍ବ ଲାଗ୍ସି, କାଣା ଲାଗ୍ସି? Have ଲାଗବା, ଡୁ ଏକା ଲାଗବା, ସିଙ୍ଗୁଲାର ହେତୁ କି ପ୍ଲୁରାଲ ହେତୁ ଡୁ ଏକା ଲାଗବା। ତ you କାଣା ଲେଖିପାରମା ଆମେ? Don't have a car. You don't have a car. ବା ଆମେ କାଣା ବତେଇଥିଲି? You have not, ପରେ କାଣା ଲଗାବ? Got a car. ତ ଏଇଟା ହେସି ଆମର କରେକ୍ଟ we. ଯଦି ତମେ ଫାର୍ଷ୍ଟଟାକେ ବି ମନେ ରଖୁଛ ବେଲେ ଏତ୍କି ଜିନିଷ ମନେ ରଖବାର୍ କେ ନାଇଁ ପଡ଼େ, କିନ୍ତୁ ଏଇଟା ଜାନବାର ଜିନିଷ ଏ। Don't have a car ହେସି। ଏନ୍ତା ନାଇଁ ହୁଏ କି you have not a car, ତୁମର ଗୁଟେ କାର ନାହିଁ, you have not a car, ବିଲକୁଲ ବି ନାଇଁ। ତୁମର କାର ନାଇଁ ନ, ତ ଏ କାଁ କରିଦେବ? Not a car. No ର ୟୁଜ୍ ହେବା, ହେଲା, ନୋ ର ଲାଗ୍ସି। ସେ not ଜାଗାରେ କାଁ ଲାଗବା? ନୋ କାର, ତୁମର କାର ନାଇଁ ନ। Don't have a car, କୌଣସି କାର ନାଇଁ ନ ତୁମର ପାଖରେ। ଗଟ୍ ଏ କାର, ହେଲା, ତୁମର ପାଖରେ ବିଲକୁଲ ବି କାର ନାଇଁ ନ, ହେଲା। ତ ଆମେ ଇହାନି ସେ ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ନିକେ ଯିମା। ତ ଇନୁ ଲେଖଲେ ହେବା କେଁ ନାଇଁ ମେଟେନ, ଲେଖି ଦଉଛେଁ। ଯେନ୍ତା କି ଲେଖମି, ତାର ଗୋଟିଏ ବଗିଚା ଅଛି। ତାର ଗୋଟିଏ ବଗିଚା ଅଛି, ହେଲା। ତ ଇନୁ କାଣା ଲେଖମା? ତାର ବେଲେ ହି ଅର୍ ସି। ଇନୁ ଆମର ଜେଣ୍ଡରର ମେନସନ ନାଇଁ କରା ହେଇ, ସେ ପୁଲ୍ଲିଙ୍ଗ ଏ କି ସ୍ତ୍ରୀଲିଙ୍ଗ ଏ। ଯଦି ଏନ୍ତା ଥିବା ବେଲେ ତୁମେ ହି ଲଗେଇ ପାର କିମ୍ବା ତୁମେ ସି ର ବି ୟୁଜ୍ କରିପାରବ, ଠିକ୍ ଅଛେ। ଯେନୁ ଜେଣ୍ଡରର ପୁରା ମେନସନ କରାହେଇଥିସି, ସେନୁ ଆମେ ହି ଓ ସି, ପୁଲ୍ଲିଙ୍ଗ ଲାଗି ହି ଲଗାସୁଁ, ସ୍ତ୍ରୀଲିଙ୍ଗ ଥିଲେ ଆମେ କାଣା ଲଗାସୁଁ? ସି ଲଗାସୁଁ। ତ ତାର ଗୁଟେ ବଗିଚା ଅଛି, କାଣା ଲେଖବ? ହି ବା ସି ଲେଖବ। Has a garden, has not, has a garden. ଦେଖ, he or she has a garden. ଇଟା ତ ଅଛି, ଅଛି ଅର୍ଥରେ ରାଇଟ୍ ହେଇଗଲା। ତାର ଗୋଟିଏ ବଗିଚା ନାହିଁ। ଇହାନି ଆମେ କାଣା ଲେଖମା? ଲେଖମା, ତାର ଗୋଟିଏ ବଗିଚା ନାହିଁ। ତ ଇନୁ କାଣା ହେବା? He or she has no garden. କାଣା ହେବା? No garden. Not a garden ନାଇଁ ହୁଏ, ସେ ଜାଗାରେ ଭୁଲ ହେଇଯିବା। ତ ତୁମେ କାଣା ଲେଖବ? No garden. He or she has no garden. Has ଲଗଉଛୁ ତ ଇନୁ ଡୁ ର ୟୁଜ୍ କରୁଥିଲା, ତ ଇ ଜାଗାରେ ଆମେ ଡଜ୍ ର ୟୁଜ୍ କରମା। ଦେଖ, ପ୍ଲୁରାଲ ସବଜେକ୍ଟ ର ଲାଗି ଆମେ ଡୁ ର ୟୁଜ୍ କରସୁଁ, ସିଙ୍ଗୁଲାର ଲାଗି ଡଜ୍। ବାରମ୍ବାର କହୁଛେଁ ତ ପଏଣ୍ଟ ହେଇଯିବାର କଥା। ତ ଇନୁ ଆମର ଥାର୍ଡ ପର୍ସନ ଇଟା ସିଙ୍ଗୁଲାର ନମ୍ବର ମାନେ ଅଛନ୍, ତ ଆମେ ଇ ଜାଗାରେ ଡଜ୍ ର ୟୁଜ୍ କରମା। ତ କାଣା ଲେଖମା? He or she doesn't have a garden. Doesn't have a garden. Doesn't have, H A V, have. ହେଲା, ଡଜଣ୍ଟ ହେଜ୍ ନି ହୁଏ, ଡଜଣ୍ଟ have ହେବା, ମନେ ରଖବ। ଡଜଣ୍ଟ ହେଜ୍ ନି ହୁଏ, ଡଜଣ୍ଟ have, ହେଲା। ତାପରେ ବା ଆମେ ଲେଖିପାରମା, he or she has not got a garden. ଦେଖ, ଏଟା not ର ସର୍ଟ ଫର୍ମ ମାନେ, ହେଲା, not ର କେ ଫର୍ମ ମାନେ? ସର୍ଟ ଫର୍ମ ମାନେ ଲେଖୁଛେ, ଠିକ୍ ଅଛେ। He or she hasn't got a car. Car କହୁଛେ, ଗାର୍ଡେନ, ହେଲା, ଇନୁ କାର୍ ଲେଖିଲା, ଗାର୍ଡେନ। ତ ବୁଝି ହେଲା କି ପ୍ଲୁରାଲ ସବଜେକ୍ଟ ର ଲାଗି ଆମେ କାଣା ୟୁଜ୍ କରୁଛୁଁ, ସିଙ୍ଗୁଲାର ର ଲାଗି। ଭଲସେ ସ୍କ୍ରିନଶଟ ମାନେ ନେଇଯିବ ଆଉ ଭଲସେ ତିନି ଚାରି ଥର ନିଜେ ନିଜେ ସେଣ୍ଟେନ୍ସ ମାନେ ବନେଇ କରି ପ୍ରାକ୍ଟିସ କରବ, ତ ଏଇଟା ମନେ ରହିଯିବା, ଠିକ୍ ଅଛେ। ନେକ୍ସଟ ଆମେ ଇଣ୍ଟରୋଗେଟିଭ ନିକେ ଯିମା। ତ ଆମେ ଇହାନି ଇଣ୍ଟରୋଗେଟିଭ ସେଣ୍ଟେନ୍ସ ନିକେ ଯିମା। ଆଫର୍ମେଟିଭ, ନେଗେଟିଭ ଗଲା, ଆଫର୍ମେଟିଭ ସେଣ୍ଟେନ୍ସ ଗଲା, ନେଗେଟିଭ ଗଲା, ଭଲସେ ବୁଝିଥିବ ମୁଇଁ ଆଶା କରୁଛେଁ। ତ ଇହାନି ଇଣ୍ଟରୋଗେଟିଭ ସେଣ୍ଟେନ୍ସ ଯିମା, ତ ଏଇଟା ବି ଟିକେ ଧ୍ୟାନ ସେ ବୁଝବାର୍ ଲାଗି ଚେଷ୍ଟା କରବ। ତ ମୁଇଁ ଗୁଟେ ଜିନିଷ ପହେଲା ଏନୁ ଲେଖିନେମି, ଦେଖ, ଡୁ ହଉ କି ଡଜ୍ କି did, ଏଥି କାଣା ଲାଗ୍ସି? Have ଲାଗ୍ସି ସବୁବେଲେ। କାଣା ଲାଗ୍ସି? Have ଲାଗେ। ହେଜ୍ ର ୟୁଜ୍ ନାଇଁ ହୁଏ ତାର ପରେ ପରେ, ହେଲା, ହେଜ୍ ର ୟୁଜ୍ ନାଇଁ ହୁଏ। ସେଟା ସବଜେକ୍ଟ ସିଙ୍ଗୁଲାର ହଉ କି ପ୍ଲୁରାଲ ହଉ, ଠିକ୍ ଅଛେ। ଯଦି ଡୁ, ଡଜ୍, did ଟା ଅଛନ୍, ତ have O hedge ଭିତରୁ କେନ୍ଟା ଲଗାମା ବେଲେ ସବୁବେଲେ have ର ଏକା ୟୁଜ୍ ହେସି। ତ ଏତ୍କି ମନେ ରଖବ, ଏଟା ଇମ୍ପୋର୍ଟାଣ୍ଟ ଜିନିଷ ଏ। ତ ଇଣ୍ଟରୋଗେଟିଭ ବେଲେ କାଣା? ଯେନ୍ଟା କ୍ୱେଶ୍ଚନ, ବାର ବାର ମୁଇଁ କହୁଛେଁ, ବହୁତଟେ କରେଇଛେଁ ବି। ତ କ୍ୱେଶ୍ଚନ ପଚରାମା, ମୋର ଅଛି କି? Have I, have you, have they, has he, has she. ତାର, ତାହାର ଅଛି କି? Has she. ସେମାନଙ୍କର ଅଛି କି? Have they. ହେଲା, ମୋର ଅଛି କି କାଣା ହେବା? Have I. ତ ଯେନ୍ ଆମେ ମୋର ଅଛି, I have. ମୋର ଅଛି କାଣା? I have. ମୁଇଁ ଇନୁ ଲେଖୁଛେଁ, ମୋର ଅଛି। ତ ଏଟାକେ ଆମେ କାଣା ଲେଖୁଥିଲା? I have. ମୋର ଅଛି, I have। ତୁମର ଅଛି, you have। ତ ମୋର ଅଛି କି, ଯଦି ଆମେ ମୋର ଅଛି କି କ୍ୱେଶ୍ଚନ କର୍ମା, ତ ଇନୁ କାଣା ହେବା? Have, ଯେନ୍ ଆମର ଭାର୍ବ ଅଛେ, ସେ ଆଗକେ ପଲେଇବା। Have I, question mark. ତୁମର ଅଛି କି, ତୁମର ଅଛି କି? Have you. ତାହାର ଅଛି କି? ତାହାର ଅଛି କି? Has he or she? ହେଲା, ତ ଇନୁ ଭାର୍ବ ମାନେ କାଣା ହଉଛେ? ଇଣ୍ଟରୋଗେଟିଭ ଯେତେବେଳେ କ୍ୱେଶ୍ଚନ ଆମେ ବନାସୁଁ, ସବଜେକ୍ଟର ପୂର୍ବରୁ ୟୁଜ୍ ହେସନ୍, ଠିକ୍ ଅଛେ? ତ ଏତ୍କି ଜାନିଛ ଭଲସେ। ତ ଆମେ ଯେତେବେଳେ ଏଇଟା କ୍ୱେଶ୍ଚନ କର୍ମା, ମୋର ଅଛି କି? Have I। ତୁମର ଅଛି କି? Have you। ସେମାନଙ୍କର ଅଛି କି? Have they। ରାମର ଅଛି କି? Has Ram? ଠିକ୍ ଅଛି? ତ ଇନୁ ଯଦି ଏଟାକେ ଆମେ ତାପରେ ସେଣ୍ଟେନ୍ସରେ ପରିଣତ କର୍ମା, ହେଲା, ମୋର ଅଛି କି, ମୋର ଗୋଟିଏ କାର ଅଛି କି? ଯଦି ଇନୁ ଲେଖିଲି ମୁଇଁ, ମୋର ଗୋଟିଏ କାର ଅଛି କି? ତ ଏଟାକେ କେନ୍ତା ଲେଖବ ତୁମେ? ତୁମେ କେନ୍ତା ଲେଖବ କହ? କାର ଅଛି କି? Have I a car? Have I a car? Right ନି ଲାଗବା? ଏନ୍ତା ତ ହେବା। ବାକି ଇଟା କାଣା ହେ? ଆମର ରଙ୍ଗ ସେଣ୍ଟେନ୍ସ। ଠିକ୍ ଅଛେ? ବାକ୍ୟରେ ଏନ୍ତା ୟୁଜ୍ ନାଇଁ ହୁଏ। Have I a car, ଇଟା ରଙ୍ଗ ହେଲା। କିମ୍ବା has he a car ହେଲା, ଇଟା ଭୁଲ ହେଇଯିବା। ତ ଆମେ କାଣା ୟୁଜ୍ କର୍ମା ଇ ଜାଗାରେ? ଦେଖ, ଯେନ୍ଟା ପ୍ଲୁରାଲ ସବଜେକ୍ଟ ଥିବା, ତାର୍ ଲାଗି ଆମେ ଡୁ ର ୟୁଜ୍ କରସୁଁ, ସିଙ୍ଗୁଲାର ଲାଗି ଡଜ୍ ର। ତ କାଣା ଲେଖି ପାରମା ଆମେ? Do I have a car? ହେଲା, do I have a car? କାଣା ଲେଖି ପାରମା ଇ ଜାଗାରେ ଆମେ? Do I have a car? Do I have a car? ମୋର ଗୋଟେ କାର ଅଛି କି? Do I have a car? ବା have I got a car? Have I got a car? ହେଲା, do I have a car ବା have I got a car? ମନେ ରହେଲା? ଏନ୍ତା ନାଇଁ ଲେଖବ, have I a car, ମୋର ଗୋଟେ କାର ଅଛି କି ବେଲେ have I a car, ରଙ୍ଗ ହେଇଯିବା। ଠିକ୍ ଅଛେ? ତୁମେ କାଣା ଲେଖବ? ପ୍ଲୁରାଲ ଅଛି, ପ୍ରେଜେଣ୍ଟ ର ଲାଗି ୟୁଜ୍ କରୁଛୁ, ତ do I have a car ବା have I got a car? ଇଟା ହଉଛେ ଆମର କରେକ୍ଟ। ତ ଆମେ ମେଟେଇ ନେସି, ସିଙ୍ଗୁଲାର ଲାଗି ଫିର୍ ଯିମା। ତ ଆମେ ଇହାନି ସିଙ୍ଗୁଲାର ସବଜେକ୍ଟ ନେଇକରି ବନାମା, ପ୍ଲୁରାଲ ର ତ ଜାନବ, ସିଙ୍ଗୁଲାର ବନାମା। ରାମର ଗୋଟିଏ କାର, କାର ନେନୁ, ଅଲଗା କିଛି। ରାମର ଗୋଟିଏ ବ୍ୟାଗ ଅଛି କି? ବ୍ୟାଗ ଅଛି କି? ତ କାଣା ଲେଖମା ଇନୁ? ରାମର ଗୋଟିଏ ବ୍ୟାଗ ଅଛି କି? Has Ram a bag? ଏନ୍ତା ଲେଖମା। ତ ଏନ୍ତା ଯେତେବେଲେ ଲେଖିନେମା, କାଣା ହେଇଯିବା? ଆମର ଭୁଲ ହେଇଯିବା। କାଣା ହେବା? ରଙ୍ଗ ହେଇଯିବା। Has Ram a bag ନାଇଁ ହୁଏ। ରାମ ଗୁଟେ କାଣା? ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ଏ। ତ ଆମେ ଡୁ ନାଇଁ ଲଗେଇ କରି ଜାଗାରେ ଡଜ୍ ର ୟୁଜ୍ କର୍ମା। ତ କାଣା ଲେଖମା? ଡୁ। ଦେଖ, ସେତେବେଲେ do I have a car ଲେଖୁଥିଲା, do I have a car? ତ ଇନୁ ଆମେ କାଣା ଲେଖମା? Does Ram have a bag? Does Ram have a bag? Does Ram have a bag? ହେଲା, କିମ୍ବା ଆମେ କେନ୍ତା ଲେଖମା? କେନ୍ତା ଲେଖମା? Does Ram have a bag? ତାପରେ ଇନୁ କାଣା ଲେଖମା? Have Has Ram got a bag? ତ ଏତ୍କି ବୁଝି ହେଲା ଭଲସେ? Has, ଦେଖ, has Ram got a bag? Does Ram have a bag? Has Ram a bag? ଇଟା ଭୁଲ ହେଇଗଲା। Has Ram a bag କେତେବେଲେ ବି ନାଇଁ ଲେଖବ, does Ram have a bag? ହେଲା, ଡୁ, ଡଜ୍, did ଥିଲେ have ଲାଗ୍ସି ଜିନିଷ, ତ ଡଜ୍ ଲଗାଲେ ଇନୁ have ଲାଗ୍ବା। ତାପରେ ଇଟା ଯେତେବେଲେ ଆମେ କ୍ୱେଶ୍ଚନ କର୍ମା, has Ram got ଲଗାନା, got a bag? ଏତ୍କି ମନେ ରହେଲା? ତ ଇଟା ବାରମ୍ବାର ତୁମେ ପ୍ରାକ୍ଟିସ କରବ, ସ୍କ୍ରିନଶଟ ମାନେ ନେଇଯାଅ ଭଲ୍ କରି। ନେକ୍ସଟ ଆମେ ପାଷ୍ଟ ଟେନ୍ସ ନିକେ ଯିମା, have ର ୟୁଜ୍ ପାଷ୍ଟ ଟେନ୍ସ ରେ କେନ୍ତା କରାଯାଏସି, ଠିକ୍ ଅଛେ?